ନମସ୍କାର, ଜୁହାର, ଜୟ ମା ମାଣିକେଶ୍ୱରୀ। ଭାଇମାନେ, ଦେଖି ପାରୁଥିବ, ଇଟା ଆମର ଫାର୍ଷ୍ଟ ବ୍ଲଗିଂ ଭିଡ଼ିଓ, ଯେନ୍ଟା କି କନ୍ ବାନ୍ଧପଲା ବଡ଼ ଜଙ୍ଗଲକେ ଆଇଛୁଁ ଫାର୍ଷ୍ଟ ବ୍ଲଗିଂ ଭିଡ଼ିଓ ବନେଇ। ତ ଦେଖମା ଏବେ ଆଗକେ କାଣା କାଣା ସିନ୍ ଅଛେ। ତାପରେ ଭିଡ଼ିଓ ଯଦି ପସନ୍ଦ ଲାଗବା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବ। ତ ଦେଖ ଭାଇମାନେ, ଆମେ ଆସ୍ଲୁ ଜଙ୍ଗଲ ଉପରକେ, ପୁରା ଉପରକେ ତ ନାଇଁ ଆସବାର୍ ତାଲ୍, ଟିକେ ପାଖେ ଅଛୁଁ। ଦେଖ, ଇଟା ଏବେ ମୁଇଁ ଅଛେଁ ବାଞ୍ଜି ଗଛ ପାଖେ, ତାର୍ ମାନେ ବାଉଁଶ ଗଛ ଯେନ୍ଟା କହେସନ୍, ବାଉଁଶ ଗଛ ପାଖେ। ତାପରେ ମୋର୍ ସାଙ୍ଗେ ତମକେ ଦେଖଉଛେଁ, ସେ ଟିକେ ଦୁରିଆ ନେ ଅଛେ, ଦେଖି ପାରୁଥିବେ। ସେ ଟିକେ ଆଗେ ଆଗେ ଯାଉଛେ, ସେ ଟିକେ ନାଇଁ ଡରେ ତ, ମୁଇଁ ଟିକେ ଡରି ଯାଇସି, ହେଥିଲାଗି ସେ ଟିକେ ଆଗେ। ଇଞ୍ଜିନିୟର କଲେଜ ବି ଦେଖାମା। ଇଞ୍ଜିନିୟର କଲେଜ ବି ଦେଖାମା। ତାପରେ ଉପରୁ ଯେନ୍ ଯେନ୍ଟା ଭଲ୍ ଦିଶୁଛେ, ଆମର୍ ଗାଁ ଟିକେ କେନ୍ତା ଦିଶବା ଉପରୁ, ସେଟା ବି ଦେଖାମା। ପୁରା ମଜା ଲାଗି ଯାଉଛେ। ଆଉ କାଣା ସୁନ୍ଦର ଦିଶୁଛେ ଉପରୁ। ହଁ। ଗାଈ ମାନେ ଚରୁଛନ୍, ଦେଖା ନାଇଁ ଯିବା, ଟିକେ ଜୁମିଂ କରିଦେମା। ହଁ, ଟିକେ ଜଣା ନାଇଁ ପଡ଼ବାର୍। ଫାର୍ଷ୍ଟ ଇଟା ଆଜି ଫାର୍ଷ୍ଟ ବ୍ଲଗିଂ ଭିଡ଼ିଓ ବନଉଛେ, କେବେ ବନେଇ ନାଇଁ ଥି ଭାଇ। ଯେନ୍ଟା ଭୁଲ୍ ହେଇଛେ କମେଣ୍ଟରେ କହେବେ। ଆଉ ଚାଲ, ସେନ ମୋର୍ ସାଙ୍ଗେ ଯିଏ ଆସିଥିଲା ସେ ଶୋଇଛେ, ଦେଖି ପାରୁଥିବେ। ତାକୁ ପୁରା ମସ୍ତ ଫିଲ୍ ଆସୁଥିବା। ଆଜି ଟିକେ ମୌସମ ମସ୍ତ ଅଛେ, ହେଲେ କାଁ କର୍ମା, ଧୁକା ପବନ ନାଇଁ, ଝାଲକେ ଟକର ଛାଡ଼ି ଯାଉଛେ ଭାଇ। ପାଣି ନାଇଁ ଆନି, ଏବେ ପାଣି ଲାଗି ବହୁତ କଷ୍ଟ ଲାଗ୍ବା। ଦେଖି ପାରୁଥିବେ କେତେ ମସ୍ତରେ ଶୋଇଛେ ସେ, ପୁରା ହ୍ୟାଣ୍ଡସମ୍ ଲାଗି ଯାଉଛେ ଭାଇ। ହଉ ଚାଲ, ଏବେ ଯିମା ଉପରକେ, ଦେଖମା ଆର୍ କାଣା କାଣା ସିନ୍ ଅଛି। କେତେ ଉପରେ ଅଛୁ ଆମେ ଦୁଇ ଜଣ। ଦେଖ, ସେ ବସି ଦେଇଛେ, ହାଲିଆ ହେଇଯାଇଛେଁ ବୋଇଲା। ଫିର୍ ଏବେ ଅଛୁଁ ଇଟା ଉପରେ, 2 ମିନିଟ୍ ଆଉ ବୁଲାବୁଲି କର୍ମା। ଦେଖୁଥିବେ ମୋର୍ ପଛ୍ ଆଡ଼େ ବିକାଶ କଲେଜ ଯେନ୍ଟା ଦିଶୁଛେ, ଇଞ୍ଜିନିୟର କଲେଜ ଦିଶୁଛେ, ପୁରା ଦୂର ଦୂର ତକ୍ ଆର୍ ଦିଶୁଛେ, ଫିର୍ ଟିକେ ଜଣା ନାଇଁ ପଡ଼େ। ହଉ, ଟିକେ ଉପରେ ବୁଲାବୁଲି କର୍ମା, ତାପରେ ଯିମା। ଆଉ କାଣା କର୍ମା, ଆଜି ହେନ୍ତା ବି ଟିକେ ଫ୍ରି ଥିଲି ତ ଘରେ, ସେଥିପାଇଁ ଭାବଲି ନ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ କିନା ଗୁଟେ ବ୍ଲଗ୍ ଭିଡ଼ିଓ ଆଜି ଫାର୍ଷ୍ଟ ନେ ଗୁଟେ ଓପନିଂ କରି ଦେଖମା, ବନେଇ ଦେଖମା, ସେନ୍ତା ଭାବିକିନା ଆଜି ଟିକେ ଆସିଛୁଁ ବ୍ଲଗିଂ ଗୁଟେ ବନେଇ। ଆପଣମାନେ ମୋର୍ ଚ୍ୟାନେଲ୍କେ ସପୋର୍ଟ କରନ୍, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରନ୍।